ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ଦଶମୀ, ଦଶମୀଟା ଇହାଦେ ପୂଜା ପୂଜି ସବୁ କେତେବେଲୁ ସାରଲିନ ଆଜି। ଆଉ ଆଜି ସେ କଲସ୍ କୁଲସା ସବୁ ହେଟା ଓହ୍ଲାବାକେ ପଡ଼୍ସି, ଯେହେତୁ ମୁଇଁ ତ କିଛି ହେଟା ବସେଇ ନି ଥାଇ ଷ୍ଟାର୍ଟିଂରୁ ଏକା। ମଙ୍ଗଳବାର ଦିନ ଯେନ୍ କଲସ୍ ବସେଇଥିଲି, ହେଟା ସବୁ ହେଟା ବିସର୍ଜନ କରି କୁରା କରି ପୂଜା ପୂଜି ସବୁ ସାରଲି। ଆଉ ସରଲା ନବରାତ୍ରି, ଆଉ ଗୁଟେ ରହେଲା ଲାଷ୍ଟ ମଙ୍ଗଳବାର, ଯେନ୍ଟାକି ପରଦିନ ଅଛେ। ଆଉ ଆପଣମାନଙ୍କୁ ଯେନ୍ ଗୁଡ୍ ନ୍ୟୁଜ୍ ଦେମି ବୋଲିଥିଲି, କେତେ ଦିନୁ ଆପଣମାନେ କେତେ ପୁରାପୁରି ଅଟକିଛନ୍, ଗୁଡ୍ ନ୍ୟୁଜ୍, ଗୁଡ୍ ନ୍ୟୁଜ୍ ବୋଇଲେ ନିକେ ବହୁତ ଜଲ୍ଦି ଗୁଡ୍ ନ୍ୟୁଜ୍ ଆପଣମାନଙ୍କୁ, ସରି ସରି, ଗୁଡ୍ ନ୍ୟୁଜ୍ ବହୁତ ଜଲ୍ଦି ବୋଲଛେଁ। ଗୁଡ୍ ନ୍ୟୁଜ୍ କାଣା ଥିଲା, ଆଜି ମୁଇଁ ଭିଡ଼ିଓରେ କହେମି। ଆଉ ବହୁତ ବଡ଼ ଜିନିଷଟେ ଆମର୍ ଲାଗି, ବୋଇଲେ କାଣା, ଆମର୍ ଅମିତର ଟ୍ରାନ୍ସଫର୍ ହେଇଗଲା, ସେଟା ହଉଛେ ଗୁଡ୍ ନ୍ୟୁଜ୍। କେତେ ଲୋକ୍ ଗେସ୍ ବି କରିଥିଲେ, ସେମାନେ ମାନେ ମତେ କମେଣ୍ଟ ବି କରିଥିଲେ, ସେମାନେ ମାନେ ପୁରା ଠିକ୍ ଜାନି ପାରିଛନ୍ କାଣା ହେଇଥିବା ବୋଲିକିରି। ଆଉ ଅଧା ଲୋକ୍ କିଏ ଝୁନି ପ୍ରେଗନେଣ୍ଟ ଅଛେ, କିଏ ସୁଭି ପ୍ରେଗନେଣ୍ଟ ଅଛେ। ଗୁଡ୍ ନ୍ୟୁଜ୍ ବୋଇଲେ ଖାଲି ପ୍ରେଗନେଣ୍ଟ ହେଲେ କି ଗୁଡ୍ ନ୍ୟୁଜ୍ କେଁ? ଏଇଟା ଆମର୍ ଲାଗି ବହୁତ ବଡ଼ ଜିନିଷ୍ ହେ, ଯେହେତୁ ବଲାଙ୍ଗୀରରୁ ବହୁତ ଦୂରେ ରହୁଥିଲେ। ଅମିତକେ ଟ୍ରାନ୍ସଫର୍ ହେଇଥିଲା, ଯେନ୍ ଫାର୍ଷ୍ଟ ତାର୍ ପୋଷ୍ଟିଂ ହେଇଥିଲା, ଯେନ୍ଟାକି ମାଲକାନଗିରିରେ ହେଇଥିଲା। ମୁଇଁ ଏତ୍କି ଦିନ ବି ନିକେ ଆପଣମାନଙ୍କୁ ମୁଇଁ ନି ଜଣେଇ କି ମାଲକାନଗିରିରେ ଅଛେ ବୋଲି। ଯେନ୍ ମାନେ ଜାନିଥିବେ, ଯାହାକେ ପର୍ସନାଲି ଜାନିଥିବେ, ତ ଜାନିଥିବେ, ମୁଇଁ ଭିଡ଼ିଓରେ କେବେ ବି ନି କହି। ତ ଆଜି ଇଟା କହୁଛେ, ମାନେ ଯେହେତୁ ଟ୍ରାନ୍ସଫର୍ ହେଇଗଲାନ, ଆଉ କେନ୍କେ ହେଇଛେ, କାଣା ହେଇଛେ, ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି। ବାକି ସେଟା ଆମେ ବି କନଫର୍ମ ନି ହେବାର୍ ତାଲି, କେନ୍କେ ହେବା, କାଣା ହେବା ଯେ, ବାକି ହେଇଯାଇଛେ, ହେଇଛେ। ଆଉ ପୁରା ବହୁତ ଖୁସ୍ ନି କହୁନ, ଯେତେ ଖୁସି ଯେ। ଆଉ ମା ଘରେ ଆଜି ନିକେ ବାହାରିକି ପଲେଇ ବି ଆସୁଛନ୍, ବେଲେ କାଲି ହେଟା ଆମର୍ ଗାଡ଼ି ଗଲାନ, ନେଇଯାଇଛେ। ଆଉ ଆଜି ବାହାରି ବୁହୁରା କରି ପଲେଇ ଆସୁଛନ୍। କାଲି ବାପା ଆଉ ଅମିତ କରି ବୁଲେଟ୍ରେ ଆଇବେ। କାଲି ତାର୍ ସବୁ ଚାର୍ଜ ଫାର୍ଜ ସବୁ ଦେଇକରି କାଲି ଆସବେ। ଆଉ ମା ଘରେ ସୁଭି ଆଉ ସୁଭିର୍ ବାପା ଯାଇଛନ୍, ତାକର୍ ସାଙ୍ଗେ ଆଜି ସମସ୍ତେ ପଲେଇ ଆସୁଛନ୍। ବେଲେ ଆମେ ବି ଯିବାର୍ ଥିଲା, ନବରାତ୍ର ନି ହେଇଥିତା ବେଲେ ନିକେ 2-3 ଦିନ ଆଗରୁ ଯାଇକରି ବୁଲି ବୁଲା କରି ଇଟା ଆମେ ଏକା ସାଙ୍ଗେ ଆସିଥିତୁ। ବାକି ନବରାତ୍ର ଲାଗି ବୋଲିକିରି ମୁଇଁ ବି ଯାଇ ନି ପାରିଲି। କାଁ କର୍ମା, ଆଉ ନେକ୍ସଟ ଟାଇମ୍ କେଭେ ଯିମା ମାଲକାନଗିରି, କୋରାପୁଟ ଏରିଆ, ଗୁପ୍ତେଶ୍ୱର ଅଛେ, ବଢ଼ିଆ ବଢ଼ିଆ ଜାଗା ମାନେ ଅଛେ। ବାକି ଦେଖୁନ୍, ଏତେ ବରଷ ରହିଲେ ବି ଆମେ ଯାଇକରି ଆସି ନି ପାରିଲୁ। ବହୁତ ଦୁରିଆ କିନି, କେତନି କେତେ ଭୁବନେଶ୍ୱର ବି ଆର୍ ବେଶୀ ଦୁରିଆ। ଛୁଆ ପିଲା ଧରିକରି ବଡ଼ା ହଇରାଣ ପୁରା, ବହୁତ କଷ୍ଟ ପାଉଥିଲୁ ଆମେ। ସେଥିର୍ଲାଗି ବୋଲିକରି ଆମେ ବହୁତ ଖୁସ୍। ଆଉ ଦେଖୁନ୍, କିଛି କମ୍ୟୁନିକେସନ୍ କିଛି ନିନ। ଜୟପୁର ତକ୍ ଟ୍ରେନ୍ ଅଛେ, ଜୟପୁରରୁ ସିଆଡ଼କେ ବସ୍, ଆଉ ଇନୁ ଡାଇରେକ୍ଟ ବସ୍ ଅଛେ ଯେ ରାତିରେ 11 ବଜେ ସେ ବସ୍ ଯାଏସି। ଗୁଟେ ଦୁଇ ଗୁଟେ ପ୍ରାଇଭେଟ୍ ଆଉ ଗୁଟେ ଗଭର୍ନମେଣ୍ଟ। ବେଲେ ନିକେ ସେନେ 8 ବଜେ ପହଞ୍ଚିସି, 8-9 ବଜେ ବି ପହଞ୍ଚିସି। ବେଲେ ଏତ୍କି ଲେଟ୍ ପୁରାପୁରି। ଆଉ ଏନ୍ତା ଜାଗା ଗୁଟେକେ ଟ୍ରାନ୍ସଫର୍ ହେତା ଯେ ନିକେ, ଯେନ୍ଟା କି ଟ୍ରେନ୍, ବସ୍ ସବୁ ସୁବିଧା ଥିତା ପାଖେ। ଆଉ ଆମର୍ ପାଖେ ପଲେଇ ଆସିଛେ, ପାଖେ ପଲେଇ ବି ଆସିଛେ, ବାକି ସେନୁ କେନ୍କେ ହେବା ଯେ ଠିକ୍ ସେ ଜଣା ନି ପଡ଼ବାର୍ ତାଲି। ତ ମୁଇଁ ଆପଣମାନଙ୍କୁ ସିଓର କହେମି। ଆଉ କେନ୍ତା ଲାଗଲା ମୋର୍ ଗୁଡ୍ ନ୍ୟୁଜ୍ ଯେ ମତେ କହେବେ। ତ ଚାଲୁନ୍, ମୁଇଁ ପାଏନ୍ ପୁନା ଟିକେ ପିଇସି, ଆଉ ଫିର୍ ରନ୍ଧା ବଢ଼ା କର୍ମା। ଆଉ ଆଜି ଆଉ ଯଦି ହେବା ବେଲେ ନିକେ ମୁଇଁ ସନ୍ଧ୍ୟାରେ ଟିକେ ଯିମି ଘରକେ, ମା ଘରେ ଆସବେ, ଦେଖମି ସନ୍ଧ୍ୟାରେ ଯଦି ହେଇପାରବା ବେଲେ ଟିକେ ଯିମା। ଆଉ ଦେଖମା ସମକୁ, ସମସ୍ତେ ସାମାନ ପତର ଧରିକିରି ପଲେଇ ଆସଲେନ ସବ୍। କେତେ ଖୁସ୍ ଲାଗୁଛେ ନି କହୁନ, ପୁରାପୁରି କେନୁ ଗୁଟେ ମୁକଲି କରି ଆସଲା ଭଳିଆ ଲାଗୁଛେ। ଇଟା ସକାଲର ଭିଡ଼ିଓ, ଯେନ୍ଟାକି ଆପଣମାନେ ପଛେ ଦେଖିବେ। ତାପରେ ଇଟା ଦେଖୁନ୍, ଇଟା ମୁଇଁ ଇଟଲି ବନେଇଛେଁ। ଇଟା ଦେଖୁନ୍, ଇଟା ଇହାଦେ 6:15 ହେଲାନ ଆର୍ ଇଟଲି ବନେଇ ସାଇଲିନ। ଇଟା ଇଟଲି, ଇଟା ବାପା ଲାଗି ହେଟା ବସେଇ ଦେଇଥିଲି। ବେଲେ ଖାଲି ମାମୁନ୍ କମ୍ ପିଠଉ କାଲି ରାତି ବତୁରେଇଥିଲି, ବେଲେ ଇଟା ଚାରିଟା ଇଟଲି ମାମୁନ୍କେ ଦେଇଛେଁ। ଚଟନିର ଇଟା ବାଟିକି ରଖିଦେଇଥିଲିନ ଏକା, କେନ୍ତା ଖଟା ଖୁଟି ହେଲାନ କେଜାନେ, 3-4 ଦିନ ହେଇଗଲାନ। ଟେଷ୍ଟ କଲେ ଜଣା ପଡ଼ବା। ବାକି ଇଟା ମାମୁନ୍କେ ଇଟଲି ଦେଇଛେଁ, ସଫ୍ଟ ହେଇଛେ ଦେଖୁନ୍ ଇଟଲି। ମସ୍ତ ପୁରା ହୋଟେଲ ଭଲିଆ ଇଟଲି ହେଇଛେ। ଆଉ ଏଟା ମୁଇଁ ବାପାର୍ ଲାଗି ହେଟା ବସେଇ ଦେଇଛେଁ ଏତ୍କି ଇଟଲି। ଓ ବେଟା, ଚଲୋ। ବୁଢ଼ୀ ହେଇଥା, ବୁଢ଼ୀ ହେଇଥା। ର, ମୁଇଁ ଟିଫିନ୍ ଭରି ଦଉଛେଁ और हम फिर जाएंगे, ठीक है? पानी बोतल कहाँ गया? ତ ଇଟା ଆମର୍ ରନ୍ଧାବଢ଼ା ଦେଖୁନ୍, ରନ୍ଧାବଢ଼ାରେ ଆଜି କାଣା କାଣା ହେଇଛେ ଯେ। ଆଉ ଇଟା ଦେଖୁନ୍, ମାଖନ୍ ଆଉ ଭେଣ୍ଡି ଭଜା, ମସ୍ତ କରି ପୁରାପୁରି ଭଜା ହେଇଛେ। ଆଉ ଇଟା ନିକେ କାନ୍ଦୁଲ୍ ଦାଏଲ୍। ଆଉ ଚାଲୁନ୍ ଦେଖଉଛେଁ, ଇଟା ହେଇଗଲାନ ଦହି ବୁନ୍ଦି। ଦହି ବୁନ୍ଦି ଟିକେ ହେଇଗଲେ ଛୁଆମାନଙ୍କର ସବୁ ଇଟା ହେଇଯାଏସିନ। ଆରୁ ଦହି ଦୁହା ଟିକେ ହେଇଗଲା ବେଲେ, ଆଉ ଏଇଟା ପୁରାପୁରି ପଞ୍ଚ ଫୁଟନ୍ ଦେଇକରି ମସ୍ତ କରି ଭାଜିଛେଁ। ମତେ ତ ଖାଇବାର୍ ଲାଗି ମନ୍ ଲାଗିଯାଉଛେ ଇ ମାଖନ୍ ଭଜାକେ ଦେଖିକରି। ବାକି ନିକେ, ଆଉ ଗୁଟେ କାଣା ରନ୍ଧମା ଯେ ନିକେ ନାନୀ ଇଆଡ଼େ ଏଇଟା କାଟୁଥିଲେ, ଏଇଟା ଚିପ୍ସ ବନାବାର୍ ଲାଗି। ପଣସ୍ ଆଉ କଦଲୀ କୁଦଲା, ଆଲୁ ଉଲା ସବୁ ଚିପ୍ସ ବନାମୁ। ଆଉ ନିକେ ଏଇଟା ଦେଖୁନ୍, ସାନୁଛନ୍ ସବୁ ମସଲା ମସଲି ସବୁ। ତ ପଣସ୍ ଚିପ୍ସ ବନା ହେବା। ଆଉ ଇଆଡ଼େ ଇସା ଏଇଟା ବସିଛେ, ତାର୍ କାଣା ପାର୍ସଲ୍ ଗୁଟେ ଆସ୍ବା ବୋଲିକି ଜୁଗିଛେ ଏଇଟା। ଆଉ ମାମୁନ୍କେ ଦେଖୁନ୍, ମାମୁନ୍ ସ୍କୁଲରୁ ଆସିଗଲାନ। ହଁ, ନେହେଲା ଜିନିଷ୍ ତ ମଗଉଛୁ, ପଇସା ବର୍ବାଦ କରୁଛୁ। ଫେସ୍ ୱାଶ୍ ମଗେଇ। ପାଞ୍ଚଟା ରେଜିଷ୍ଟ୍ରେସନ ନମ୍ବର କାଢ଼ବାର୍ ଲାଗି ଛଅଟା ନେବାକେ ପଡ଼୍ସି। ହଁ ତ। ଇଣ୍ଟୁ 6 କରବାକେ ପଡ଼୍ସି। ଆରେ, ଆରେ, ଆରେ! Birthday gift. ଦେ, କାଣା ହେଲା ବର୍ଥଡେ ଗିଫ୍ଟ? ଆରେ, ଦେଖ ତ, ମୋର I shadow stick. ଛି ରେ। କାଣା? କିଛି ନି ପାଇଲା ଯେ ଏଟା ମିଲଲା। ବଡ଼ ତ ଲିପଷ୍ଟିକ୍ ମିଲୁଥିଲା ତତେ। ମିଲଲା ତ, କେ ବ୍ୟୁଟିର ମିଲିଛି। ତ ଏଇଟା କାଣା, ଏଇଟା କାଁ କରସନ୍? I shadow stick. କାଁ କରସନ୍? ଓ, ମୁଇଁ ଠିକ୍ ନାଇଁ ଯେ। Metal show I shadow stick. କାଣା କରସନ୍ ମତେ ଦେଖ, I shadow stick ବେଲେ। କେତେ ପ୍ରାଇସ୍ ଦେଖ। 7, ହେଟା ଲେଖିଛନ୍ ପ୍ରାଇସ୍। କାଣା ଲେଖିଛନ୍? କଟ୍ରିନାର ବ୍ରାଣ୍ଡ ଏଟା। And this too. ଗୋଟେ ଫ୍ରି। ଏ କାଣା? Face mask. Papaya facial mask. ଏଟା ମୁଇଁ ଲଗାମି ଯାଉଛେଁ ଇହାଦେ। ଖୁଲ ତ ଟିକେ। Metal show eye shadow stick ବୋଇଲେ ଏଇଟା ଉପରେ ସେ ଇ ଫାଉଣ୍ଡେସନ୍ ଭଳିଆଟା ବୋଧେ, ଯାହା ଲାଗୁଛେ ମତେ। କାଁ କରସନ୍ ଏଇଟା? ଆରେ, ଏଇଟା ଆଇଲାଇନର ଏନ୍ତା ଲଗେଇ ପାରବ। କେ ଭଲ୍ କଲର୍ଟେ ଦେଖ, ବ୍ଲୁ ବାଲା। ମତେ ଏନ୍ତା ଗୋଟେ ଦରକାର ଥିଲା। ଓହୋ ହୋ। ଆନା, ତମକୁ ଲଗେଇ କରି ଦେଖ। ପୁରା ଚାଉଲ୍ ଚାଉଲ୍ ହେଇଛେ ଭାତ୍। ହଁ? ଚାଉଲ୍ ଚାଉଲ୍ ହେଇଛେ କେନି ଭାତ୍? ତ ମାନେ ଖାଲି ବନାଲା ବେଲେ ଦେଖଉଛ, ମତେ ହୁଡ଼ବେ। କାଁ ହୁଡ଼ବେ? ସାଫ୍ ସାଫ୍ ପଡ଼ବାନି। ଇଆଡ଼େ ଇଟା ଫ୍ରାଏ ରାଇସ୍ ବନଉଥିଲା ଇସା, ଆୟୁଷ ଆଉ ତାର୍ ଲାଗି। ଆଉ ଇଟା ମୁଇଁ ଖାନା ପିନା ତଲୁ ସବୁ ଧରି ଧୁରା କରି ଆସ୍ଲିନ। ଆଉ ନିକେ ମାମୁନ୍କେ ହେଟା ଖାଇବାକେ ଦେଇଛେଁ ଭିତରେ। ଆଉ ଭିତରେ ସେ ହେଟା ମୋବାଇଲ୍ ଦେଖି ଦେଖି କରି ଖାଉଛେ। ତାପରେ ନିକେ ତାଙ୍କର୍ ଲାଗି ଇଟା ଇଟଲି ଖାଇମି ବଏଲେ, ସକାଲର୍ ଇଟଲି ପିଠଉ ଥିଲା ବେଲେ ଇଟଲି ଖାଇମି ବଏଲେ ଯେ ଦେଖୁନ୍ ହେଟା ନିକେ କେନ୍ତା ହେଇଛେ ଇଟଲି। ବେଲେ ମୁଇଁ ଏକ୍ଚୁଆଲି ନିକେ ବହୁତ୍ ବହୁତ୍ ଦେଇଦେଲି ବେଲେ, ଟିକେ ବାଗିର୍ ଅଗଲି ଗଲା ଇଟଲି ବେଟର୍ ବେଲେ ନିକେ ଦେଇଦେଲା କି ପୁରାପୁରି କେନ୍ତା ସବୁଆଡ଼େ ହେଇଯାଇଛେ ହେଟା। ଆଉ ସକାଲର୍ ଇଟଲି ଭଲ୍ ହେଇଥିଲା, ଇହାଦେ ବି ଭଲ୍ ହେଇଛେ, ବାକି ନିକେ ହେଟା ଟିକେ ବେଶୀ ବେଶୀ ବଡ଼୍ ବଡ଼୍ ହେଇଗଲା, ଟିକେ ସାଇଜ୍‌ରେ ନି ହେଲା। ଆଉ ଚଟନି ତ ହେଟା କେନ୍ 3-4 ଦିନ୍ ହେଲାନ ଚଟନି ବନେଇକି ରଖିଥିଲି, ଆଉ ହେଟା ପାତଲ୍ ଘଣ୍ଟା ଚଟନି, ହେଟା ଫେର୍ ସାଙ୍ଗେ ସାଙ୍ଗେ ହେଟା ବନେଇଦେଲି। ତାପରେ ଏମାନେ ହେଟା ଖାଇବେ ଖାନା, ଆଉ ଇସା ଆରୁ ଆୟୁଷ କରି ହେଟା ଫ୍ରାଏ ରାଇସ୍ ଖାଇବେ, ଆଉ ମାମୁନ୍ ଭାତ୍ ଭୁତି ଖାଇ ସାରଲାନ। ଫେର୍ ମତେ ଫେର୍ ଇଟଲି ଦିଅ ବଏଲା, ଆଉ ତାର୍ ବାପା ନୁ ହେଟା ଇଟଲି ଦୁଇଟା ଆନିକରି ଭିତରେ ହେଟା ଚଟନି ସାଙ୍ଗେ ଆଉ ସାଇଡ଼୍‌ରେ ଅଙ୍ଗୁର ରଖିଛେ। ଆରୁ ନିକେ ତାର୍ ତ ଚାଲିଥିସି ନ, ରାତି ସକାଲର୍ ଉଠଲା ଖଟୁ ରାତି ଶୁଇବାର୍ ତକ୍ ଖାଲି ଖାନା ଦରକାର୍ ଆମର୍ ମ୍ୟାଡ଼ାମ୍‌କେ। ଖାଲି ଖାନା, ଖାନା ବଏଲେ ନିକେ ଇଟଲି ଖାଉଥିଲା, ହେଟା ବି ନି ଖାଏ, ହେଟା ଫିକ୍‌ବା ସବୁ, ଖାଲି ଦେଖଲେ ଖାଇମି ବଲବା। ଆଉ ଇଟା ଦେଖୁନ୍, ହେଟା 3 ବାଜବା, 2:20-25 ହେଲାନ। ଇହାଦେ ଦେଖୁନ୍, ଇହାଦେ 6:30 ପାଖାପାଖି ହେଲାନ। ଆଉ ଇଟା ନିକେ ଶୁଇ ଶୁଆ କରି ଉଠଲୁ, କିଛି ତ କାମ୍ ନିନ, ଆଉ ପୂଜା ପୂଜି ତ ସବୁ ସରଲାନ। ଆଉ ଇମାନେ ଏଟା ସନ୍ଧ୍ୟା ଦେଇଦେମିନ ବଏଲେ, ଆଉ କାଲି ମଙ୍ଗଳବାର ଅଛେ, କାଲି ଲାଷ୍ଟ ପାଲି ମଙ୍ଗଳବାର। ଆଉ ଇହାଦେ ନିକେ ମା ଘରେ ବି ଆସିଗଲେନ, ପହଞ୍ଚିଲେନ 6 ବଜେ ଆଡ଼େ। ଆଉ ଆଡ଼େ ସାମାନ ପତର ସବୁ ଉତରା ଉତରି କରୁଛନ୍। ମୁଇଁ ଯାଇଥିତି ବଏଲେ ଭିଡ଼ିଓ ବନେଇଥିତି, ବାକି କାଁ କର୍ମା, ଆଉ ଯେଇ ନି ହେଲେ କାଏଁଥି ଯିବେ, ଯିବାରଟା ଫେର୍ ମୁସ୍କିଲ୍ ଏ। ତାପରେ ମାମୁନ୍‌କେ ତାର୍ ଦିହି ନିକେ 15 ଦିନ୍ ହେଲାନ ନିକେ ଡକ୍ଟର ନି ଦେଖାବାର୍ ଯେ, ଯେତେ ବି ମେଡ଼ିସିନ୍ ଘିନିକରି ଆନିକରି ଖୁଆଲେ ବି ଛାଡ଼ବାର୍ ନି। ଆଉ ଡକ୍ଟର କାଲ୍‌କେ ଯାଇକରି ଡକ୍ଟରକେ ଟିକେ ଦେଖାମୁ, ତାର୍ ନାକ୍ ବି ବନ୍ଦ ନି ହେବାର୍ କି ଆଜି ପୁରା ଟେମ୍ପରେଚର୍ ଟିକେ ବି ଇହାଦେ ଆସ୍ଲା। ନି ହେଲେ ଯେଇ ବି ଥିତି, ଯେନ୍ତା କରି ଆୟୁଷ ସାଙ୍ଗେ ହେଲେ ଟିକେ ଯାଇଥିତି। ବାକି ନି ତ ଯେଇ ହେଲା, କାଲ୍‌କେ ଦେଖମା, କାଲି ହେବା ବଏଲେ କାଲି ଯିମି। ଆଉ କାଣା ଖାଇବୁ? ଆଉ ମୋର୍ ଫୋନ୍ ବି ଖରାପ୍ ହେଇଗଲାନ, ଦେଖିଆର ମାମା କେନ୍ତା ଗାର୍ ପଡୁଛେ। ଆଉ ଓଟା ହଲଦିଆ ଶାଗୁଆ ଗାର୍ ଗୁଟେ ପଡଲାନ ତ ମଝିରେ, ଦେଖ। ଫୋନ୍ ଠିକ୍ ନି ନା। କେନୁ ପଇସା ପାଇମି ଫୋନ୍ଟେ ଘିନବାର୍ ଲାଗି? ମୋର୍ ପାଖେ ପଇସା ବି ନାଇନ, ସେଥିର୍ ଲାଗି ନିକେ ଫୋନ୍ ବି ଗୁଟେ ଘିନି ନାଇଁ ପାରବାର୍। ଆଉ ଇଟା କେନ୍ତା ହେଲାନ ଖରା। ବାପା ଗାଧୁଛନ୍। ଗଲାନ, ଫୋନ୍ ପୁରା ଗଲାନ। ଗୁଟେ ଇନଷ୍ଟଲମେଣ୍ଟରେ ଆନମି ଯେ, ପଇସା ପତର୍ 20-30 ହଜାର ଡାଉନ୍ ପେମେଣ୍ଟ ନି ହେଲେ ହେବା କେଁ? ଫୋନ୍ ଯଦି ଘିନି ଯିବା ବେଲେ 70-80 ହଜାର ପୁରା ବାଧି ଯାଉଛି ଫୋନ୍। ଆଉ ସେ ଫୋନ୍ ଯେନ୍ତା ଫୋନ୍ ଘିନଲେ ବି ନିକେ ବର୍ଷେ କି 2 ବରସ୍, ବେଶୀ ସେ ବେଶୀ ହେଲେ 2 ବରସ୍, ବର୍ଷେ ବି ନି ଯିବାର୍ ସେଟା। ପୁରା ଏନ୍ତା ସେ ଲାଖେ ଟଙ୍କିଆ ଫୋନ୍ ଘିନଲେ ବି ସେହି ଅବସ୍ଥା। ସେଥିର୍ ଲାଗି ନିକେ ଫୋନ୍, ସେ ଦାମକିଆଟା ଘିନବାର୍ ଲାଗି ଭଲ୍ ନି ଲାଗ୍ବାର୍। ବାକି ଘିନବାକେ ହିଁ ପଡ଼ବା ଫୋନ୍ ତ, ଯେହେତୁ ଖରାପ ହେଲାନ। ଆଉ ଯେନ୍ ଫୋନ୍ ଗୁଟେ ହେଟା ସେ ମାନେ ଘିନିଥିଲେ ନିକେ, ହେଟା ଇସା ତାର୍ ସିମ୍ ଭରି ଭୁରା କରି ସେ ହେଟା ଧରଲାନ। ଆରୁ ବାକି ଆଉ ଗୁଟେ ଘିନମି, ଦେଖମା। ଆଉ ଆଜି ଆମର୍ ଡିନର୍ରେ କାଣା ହେଇଛେ ଦେଖୁନ୍। ଆଉ ଆଜି ନିକେ ଚାଟ୍ ହେଇଛେ। ଚାଟ୍ ବେଲେ ଇଟା ସେ ଛୋଲେ ଚାଟ୍, ଛୋଲେ ଚାଟ୍ ହେଇଛେ ଇଟା, ଗ୍ରୀନ୍ ମଟର୍ ବି ପଡ଼ିଛେ ଆଉ ଛୋଲେ ବି। ତାପରେ ତାର୍ ସାଙ୍ଗେ ଯେତେ ବି ଜିନିଷ୍ ଦରକାର୍, ପାପଡ଼ି, ସେଓ, ତାପରେ ସେ ଯେନ୍ ତେତେଲ୍ ପାଏନ୍, ଦହି, ଆଲୁ, ତାପରେ ଇଟା ଅଏଲ୍, ସବୁ ପ୍ରକାର ଜିନିଷ୍ ଅଛେ। ଇଟା ଚାଟ୍ ବନେଇକରି ଖାଲି ଜଷ୍ଟ ଖାଇବାର୍ ଅଛେ। ଆଉ ନିକେ ଦେଖୁନ୍, ଇ ପାପଡ଼ିଟା ମେନ୍ ହେଲା, ଚାଟ୍ର ମେନ୍ ଇନଗ୍ରିଡ଼ିଏଣ୍ଟସ୍ ବେଲେ ଇଟା ଆଉ ସେଓ ଏ। ସେଓ ତ ନି ଦେଲେ ବି ଚଲବା, ପାପଡ଼ିଟା ଦରକାର୍। ତ ଇହାଦେ ଚାଟ୍ ବନେଇ ବନେଇ କରି ସମସ୍ତଙ୍କୁ ଦେମୁ। ଆଉ ଅଲଗା ଆଉ କାଣା ରନ୍ଧା ହେଇଛେ ଯେ ନିକେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଇଟା ତ ଗୋଟେ ଛୁଆମାନଙ୍କର ଫେଭରେଟ୍ ଜିନିଷ୍ ଏ। ଆଉ ସମସ୍ତେ, ଇସା ବି ଖାଏବା, ଆୟୁଷ ବି, ମାମୁନ୍ ବି, ସବ୍ ଖାଏବେ। ଆଉ ଇଟା ଦେଖୁନ୍, ଇଟା ନିକେ ଚାଟ୍ ଇଟା ଏନ୍ତା କରି ବନେଇକରି ଇଟା ମା'କେ ଦଉଛେଁ। ଆଉ ସେ ଖାଲି ଚାଟ୍ ଖାଏମି ବୋଇଲେ। ଆଉ ହେଟା ରୁଟି ତରକାରୀ ବି କରା ହେଇଛେ। ରୁଟି ତରକାରୀ, ବାପା କାଣା କି ଚାଟ୍ ଟିକେ ନି ଖାନ୍ କିନି, ସେଥିର୍ ଲାଗି ବୋଲିକି ତାକର୍ ଲାଗି ରୁଟି ତରକାରୀ ବି ବନେଇଛୁଁ। ଆଉ ଇଟା ଦେଖୁନ୍, ତାଙ୍କର୍ ଲାଗି ଇଟା ନିକେ ରୁଟି ତରକାରୀ ଆର୍ ହେଟା ପାପଡ଼ ହେଟା ଛାନଲୁ କି ହେଟା ସବୁ ନେଇକରି ଯାଉଛେଁ। ଆରୁ ଏମାନେ ତ ଚାଟ୍ ଖାଇବେ କି ନି କିଏ ଜାନେ, ବେଲେ ହେଟା ନିକେ ପୁଟଲ୍ କୋରମା ବନା ହେଇଥିଲା ଆଉ ରୁଟି, ଆଉ ହେଟା ପାପଡ଼ ଛନା ହେଇଥିଲା ଆଉ ଚାଟ୍ ବନା ହେଇଥିଲା ଛୁଆମାନଙ୍କର୍ ଲାଗି। ତ ଇଟା ଥିଲା ଆଜି ଆମର୍ ଦିନ ଭରର ଭିଡ଼ିଓ। କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ ଟେ କରିଦେବେ। ତ ଇନେ ରହୁଛେଁ, ସମସ୍ତଙ୍କୁ ବାଏ ବାଏ, ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। Good night.